ଖରା ପଡୁଛେ ବାଗି ଲାଗୁଛେ କି କେନ୍ତା ଯେ? ଖରା କି କାଣା? କାନ୍ଥି ଯୁଡ଼ିଛୁଁ ଗୁଟେ। କେନ୍ତା ଫେର୍ ଗାର୍ ଗାର୍ ଦିଆ ହେଇଛେ, ଏନ୍ତା ଏନ୍ତା ଗାର୍। ଇହାଦେ ଇଟାକେ ଆରମ୍ଭ କରିଥିନୁ। ଗୁଟେ ଚାପ୍ ଦେଇଛୁଁ, ଇହାଦେ ଖେଇଯିମୁ। ଇଆଡ଼େ ଗଲେନ, ବାକିଟା ମାନେ ଖେଇ ଗଲେନ। ତମେ ଚାଲିଛେ, ତାକର୍ ଫର୍ମା ଫୁର୍ମି ସେଟିଂ କରୁଛନ୍। ଏତ୍କିଟା ହେବାରେ ସ୍ଲାବ୍ ଲାଗବୁ ଯେ ତାର୍ ଉପରେ ୱାଲ୍ ବିମ୍ ପଡ଼ବା। ମୋର୍ ପିଲା ଦେଖ, ଏଟା କେନ୍ତା ଗୁମାକେ ଧରିକି ଠିଆ ହେଇଛେ। ଆମେ ଏଟା ଜୁଡ଼ନୁ। ଏଟା ଗୁଟେ ସ୍କାଏଲାଇଟ୍ ଛଣା ହେଇଛେ ଲାଟ୍ରିନ୍ ଲାଗି, ଇଆଡ଼େ ଗୁଟେ ଲାଟ୍ରିନ୍ ହେବା। ଫେର୍ କାନ୍ଥି ଏଟା ଜୁଡ଼ମୁ। ଇଆଡ଼େ ଫେର୍ ଇନ ଗୁଟେ ଲାଟ୍ରିନ୍ ବାଥରୁମ୍ ହେବା, ଇଆଡ଼ରଟା। ଏଟା ପର୍ସନାଲ୍ ଲାଟ୍ରିନ୍ ବାଥରୁମ୍ ହେବା। ଜୁଡ଼ି ସାରିଛୁଁ। ଏତ୍କି ହେଇଛେ କବାର୍। କାଏଲ୍ ଫେର୍ ଫର୍ମା ହେ ସବୁ ଖୋଲା ହେବା, ଫେର୍ ଜୁଡ଼ା ହେବା ହିଆଡ଼କେ, ବାକି ଆଡ଼କେ। ଏଟା ଇହାଦେ ଇନର୍ କାମ୍ ସରିଗଲା, ଯେତେ କଲମ୍ ଭରତେନ୍ ହେତେ ଜୁଡ଼ି ଦେନୁ କହ ତ। ଆଉ ବାକିଟା ଅଛେ ତେଲ୍ ହେନୁ ହେନ୍ତା କାଏଲ୍ ଜୁଡ଼ମୁ ହେଟା ସବୁ। ବାହାରେ ବାହାରେ ଏନ୍ତା ଜୁଡ଼ା ଲାଗ୍ବା। ସବୁ ବାହାରେ ବାହାରେ ଭରା ହେଇଛେ। ଇନ ଭିଡିଓକେ ଏଣ୍ଡ କରୁଁ। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆଖି କାଣା କିରା ଲୁକି ଯାଉଥିଲା। ଆଉ ହେ ସେଠି ମୋର୍ ପିଲା ଜାନୁ କାଣା କାଣା ଉଇଲି ଉଲା କାଟୁଛେ। ମୁନଗା ଭଜା ହଉଛେ, ଇଆଡ଼େ ଶୁଇଛେ ତାହେଲେ ନି ଉଠବା। ଉଠନରେ ତୁମର ଘରେ ଶୁଇବୁ ଜାନୁ। ଇନ ଭିଡିଓକେ ଏଣ୍ଡ କରୁଁ, ବାଏ। କାଏଲ୍ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡିଓ ଅଛି। Hi, hello, good morning. Welcome back to my new Sambalpuri vlog. ଆମର ଏଟା କାଏଲ୍ ବନେଇଛୁଁ, ହେନ ଟିକେ କଂକ୍ରିଟ୍‌ର କରାହେଇଛେ, ମସଲା ଅଗଲି ଯାଇଥିଲା ଆଜି। ଆଉ ଇଆଡ଼େ ଫେର୍ ମସଲା ମସଲି ସାନଛନ୍, ଫେର୍ କାନ୍ଥି ଜୁଡ଼ା ହେବା, 2 ନମ୍ବର ଫେର୍ କାନ୍ଥି ଜୁଡ଼ା ହେବା, ଅଧା ଜୁଡ଼ା ହେଇଥିଲା। ଫର୍ମା ଫୁର୍ମି ଖୋଲିଦେଲେନ, ଇନ ଜୁଡ଼ମୁ ଇହାଦେ। ହାଡ଼ଟା ଅଧା ଛାଡ଼ି ଦେଇଛୁଁ, ଇଟା ନେନ ହିଆଡ଼େ, ଇନ ଅଛେ ଇଟା। ଆଉ ହିଆଡ଼େ ଆମର ହେ କବାର୍ କର୍ ଲାଗୁଛେ, ପେନ୍ ଧରିଛେ ଏଟା। ଦେଖ ତ ବୋ, ଓଏ, ଓଏ ପିଣ୍ଟୁ। ଦେଖ, ଡ୍ରମ୍ ଏଡ଼କି ବି ଦେନ, ପେନ୍‌କେ ଦେଖି ନି ପାରବାର୍। ସବୁ ଲଗଉଛୁ, ଇନ ଜୁଡ଼ମୁ। ଇଟା ଆଉ ଟିକେ ଗଦା ହେଇଛେ। ଇଆଡ଼ୁ ଏନ୍ତା ଜୁଡ଼ତି ନେମୁ, ଏ ଛାୟା ଛାୟା ଅଛେ, ମଚାନ୍ ଗାଡ଼ବାର୍ ନି ପଡ଼େ। ସିଆଡ଼େ ଫେର୍ ପଛେ ମଚାନ୍ ଗାଡ଼ମୁ। ମୋର୍ ପିଲା ଜାନୁ ସିଆଡ଼େ କାଁ କାଣା ଲିପା ଲିପି କାଁ କାଣା କରୁଛେ। ଦେଖ, ମଚାନ୍ ଖୋଲୁଛେ, ଲିପା ଲିପି କର ମଚାନ୍ ଖୋଲୁଛେ। ଆଉ ମଝିରେ ସବୁ ଫର୍ମାକେ ସଫା କରାହେଇଛେ, କ୍ଲିନ୍। ଏଟା ଗୁଟେ ଜୁଡ଼ିଛୁଁ, ଏଟା ଗୁଟେ, ଦୁଇଟା, ତିନ୍ ନମ୍ବରଟା ଅତଖଣିଆ କରିଛୁଁ। ମସଲା ଦଉଛେ ଇଆଡ଼େ। ତରସରେ ରଖିଛେ ମସଲାକେ। ଇଆଡ଼େ ଦେଖ, ଚାଲିଛେ ଫର୍ମା ଫର୍ମି ସେଟିଂ। ଆମର୍ ଦାମାନ ଉପରେ ଚଢ଼ିକିରି ପେନ୍ ଦଉଛେ। ଜାନୁ ପିଲା ମଚାନ୍ ଗାଡୁଛେ। ଇହାଦେ ଯିମୁ, ଖେଇ ଯିମୁ, ବାସି ଖେଇ। ଏଟା ଜୁଇ ଜୁଆ ଚାଲିଛନ୍, ଆଉ ହେନ ଭୋଜରାଜ ଅଛେ, ହେନ କାଠ ଫଟୁଛେ। ମୋର୍ ଦାମାନ ଉପରେ କେନ୍ତା ଦଉଛେ ପେନ୍। ମାଚିସ୍ ପତ୍ତା ଖେଲୁଛନ୍ ଏଟା ମାନେ। ଆରେ ମୋର୍ ପିଲା କାଠ ଫଟୁଛେ। ଆଉ ସିଆଡ଼େ ସବୁ ସଫା ସୁତରା କରୁଛନ୍। ଇନ ଫୁଟବଲ୍ ଖେଲମୁ। ସୁବିଧା ଖେଇକରି ଫେର୍ ଗୁଟେ ଦେଇ ସାରନୁ। ଇଆଡ଼େ ପାର୍ଟି ଭରୁଛନ୍, କଲମ भर रहे हैं। ସିଆଡ଼ୁ ମୋର୍ ଦାମାନ ଦୁହାରୁଛନ୍ ଗିଟି ମସଲା। ଆମର୍ ପାର୍ଟି ଜୁଡ଼ୁଛୁଁ ଇନ। ଇହାଦେ ଆରମ୍ଭ କରମୁ। ହେଟା ଶୁରୁ କରିଦେଲାନ। ଆଉ ଜଣେ ପେନ୍ ଦେଇକରି ଯାଉଛେ, ତାକର୍ ଘରକେ ନେବା ପେନ୍। ଇଆଡ଼େ ଇଟା କାନ୍ଥି ଜୁଡ଼ୁଛୁଁ ଆମେ, ସେଟା ଜୁଡ଼ି ସାରିଲୁନ। ଇହାଦେ ଇଟା ଗୁଟେ ଅଛେ ବାହାରେ, ବାହାରେ ବାହାରେ ସବୁଆଡ଼େ କମ୍ପ୍ଲିଟ୍ ହେଇଗଲାନ। ଦେଖ, ବାହାରେ ବାହାରେ ସବୁଆଡ଼େ ଜୁଡ଼ି ଦେଲୁନ। ଭିତରେ ଭିତରେ ବାଞ୍ଚିଛେ ତେଲ୍ ନି କରବାର୍ ଭିତରେ। ମୋର୍ ପିଲା ଜାନୁ ଦେଖୁଛେ। ଇହାଦେ ଜୁଡ଼ି ସାରନୁ ବାହାରେ ବାହାରେ ସବୁଆଡ଼େ। ଆଉ ଦେଖ, ହାଡ଼େ ଜୁଡ଼ୁଛନ୍ ତେଲ୍ କତ ଦୁଇ ଚାପ୍ ଲାଗ୍ବା। ତାହେଲେ ଭାତ୍ ଖେଇ ଯିମୁ। ଦେଖ କେନ୍ତା ବର୍ଷା ହଉଛେ ଆଜ୍। ପୁରା ଗୁଡ଼ଗୁଡ଼ ଗାଡ଼ ଗାଡ଼ କରୁଛେ। ଏ ବା। ଡୁମରି ସେ ପୁରା ଧୁକା ମାରୁଛେ। କରା ପଡୁଛେ ବାଗି ଲାଗୁଛେ କି କେନ୍ତା ଯେ? କରା କି।